ହାଇ ଫ୍ରେଣ୍ଡସ୍, ଆଉ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆଉ ହ୍ୟାପି ନ୍ୟୁ ଇୟର୍ ମୋର୍ ୟୁଟ୍ୟୁବ୍ ଫ୍ୟାମିଲି ସମସ୍ତଙ୍କୁ। ଆଉ ଏବେ ତ ଟାଇମ୍ ହେଲାନ, ଏଇଟା ସନ୍ଧ୍ୟା ଟାଇମ୍ ହେଲାନ। ଆଉ ମୁଇଁ ଆପଣମାନଙ୍କ ସାଙ୍ଗେ ଆଜି କଥା ନି ହେଇଥିନା, ତ ଭାବଲି ଟିକେ କି ଆଜି କଥା ହେଇଯିସି ଟିକେ। ତ ଆଉ କେନ୍ତା ଅଛନ୍ ଆପଣମାନେ? ନ୍ୟୁ ଇୟର୍ରେ କିଏ କିଏ କେନ୍ କେନ୍ ଆଡ଼େ ବୁଲି ଯାଇଥିଲେ, କାଣା କାଣା ପାର୍ଟି କଲେ, କମେଣ୍ଟରେ ବତାବେ। ଆଉ ଦେଖୁନ୍, ଇଟା ମୁଇଁ ପାର୍ଲେଜି ବିସ୍କୁଟ୍ରେ ହୋମମେଡ଼୍ କେକ୍ ବନେଇଛେଁ। ଆଜ୍ଞା ତ ନି ଯାଇ ସୁନ୍ଦରଗଡ଼ ଆଡ଼େ, ତ କାହାକେ ବି ଆନି କହିବି ଭାବଲି, ଆଉ ଘରେ ବନେଇ ପକେଇଥିଲି। ମୋର୍ କେକ୍ କେନ୍ତା ଦିଶୁଛେ ଯେ କମେଣ୍ଟ କରିବେ। Happy New Year, Happy New Year. ଆଜ୍ଞା ଆମର ଆଜି ଫାର୍ଷ୍ଟ ଟାଇମ୍ କ୍ୟାମେରା ସାମ୍ନାରେ ଆସିଲେ। ଆଉ ଦେଖ, ମୁଇଁ ଟିକେ କାଟିଲୁ ଦୁଇ ଦେଖ, ତାହାକେ କେକ୍ ଖୁଏଇ ଦଉଛେଁ, ଫିର୍ ସେ ମତେ ଖୁଏଇ ଦଉଛନ୍। ଆଉ ମୁଇଁ କାଟି କାଟି ଏବେ ସମସ୍ତଙ୍କୁ ଦେଇଦେବି। ଚକୋଲେଟ୍ କି ଦିଅ ନା। ତୋର୍ ଭାଗ ତ ଚକୋଲେଟ୍ ପଡ଼ିଥିଲା ଯେ ନି ଖାଇଲି। ଠିକ୍ ଦେଖୁଛୁ। ମାରିଦେବୁ। ଦେଖୁଛେ ଟୁକୁଲ ଟୁକୁଲ। କେକ୍ ବୁନ ଖାଅ କୁଆ। ନି ଖାଏ। ଧର। ନି ଖା। ଧର। ଚକୋଲେଟ୍ ଖାଇ ଧର। ଚକୋଲେଟ୍ ଖାଇ ଲାଗେ। ଏଇଟା ଧର ମା ବେଟା, ଦିଦିକେ ଦେ ଦେ। ଚାଲିଛି ଛୁଆମାନଙ୍କର ମସ୍ତି ମଜାକ। ଚକୋଲେଟ୍। ତ ଦେଖୁନ୍, ଇଟା ଆମେ ଯାଉଛୁଁ ମା କର୍ଲାଘାଟିଆନକର୍ ମନ୍ଦିର୍। ଆଉ ଆଜ୍ଞା ତ ଯିବେ ଆମର୍ ଭୁଜି କରି, ତ କହେଲି କି ଚାଲ ଟିକେ ଛାଡ଼ିଦବ, ଫିର୍ ଫୋନ୍ କଲେ ନେଇକି ଯିବ କହିକରି, ତ ଇଟା ଆମକେ ନେଇ ଦଉଛନ୍। ଦେଖୁନ୍ ଆଉ ରାସ୍ତାର ଭ୍ୟୁ। ଆମର୍ ଘରୁ ତ ବେଶୀ ଦୂର୍ ନି ନ, ପାଖେ ନ ଅଛେ। ଦେଖୁନ୍, ବହୁତ୍ ଲୋକ୍ ଇଟା ଯାଉଛନ୍ ମନ୍ଦିର୍, ଆଉ ବହୁତ୍ ଭିଡ଼୍ ହେଇଥିଲେ ସେନ। ଆଉ କିଏ ବି ଯଦି ମୋର୍ ଚ୍ୟାନେଲ୍ରେ ନୂଆ ଜୁଡ଼ିଛନ୍ ତ ମୋର୍ ଚ୍ୟାନେଲ୍କେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଲାଇକ୍ କରିଦେବେ ଆଉ କମେଣ୍ଟ କରିବେ ଆଉ ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଟିକେ ସେୟାର କରିଦେବେ। ଆଉ ଆପଣମାନଙ୍କର ସପୋର୍ଟ ବିନା ତ ମୁଇଁ କିଛି ବି ନୁହେଁ ନା, ଆପଣମାନେ ପ୍ଲିଜ୍ ଟିକେ ସପୋର୍ଟ କରିବେ। ଆଉ ଦେଖୁନ୍, ଇଟା ଆମେ ପହଞ୍ଚି ଗଲୁ ମନ୍ଦିର୍। ଆଉ କେତେ ଗାଡ଼ି ଅଛି, ସାଇକେଲ୍, ବାଇକ୍ ବହୁତ ସାରା ଅଛି, ବହୁତ ଭିଡ଼ ହେଇଥିଲେ। ଗାଡ଼ି ପାର୍କିଂ କରବାର୍ ଲାଗି ବି ଜାଗା ନିନ। ଆପଣମାନେ ଦେଖିପାରୁଥିବେ କେତେ ଲୋକ୍ ଆସିଛନ୍। ତ ଆଜ୍ଞା ଆମକୁ ଇନ ଉତରେଇ ଦେଲେ। ଗାଡ଼ିକେ ଆଗାଡ଼ି ସେ ଲଗେଇଦେଲେ। ଦେଖୁନ୍ କେତେ ଲାଇନ୍ ଲାଗିଛନ୍ ମନ୍ଦିରରେ। ଉତରମା, ଖାଏମା ଟିକେ ଗୁପଚୁପ୍। ରଘୁ। ତଲର୍ ମନ୍ଦିରରେ ନା ବହୁତ ଲାଇନ୍ ଲାଗିଥିଲେ, ବହୁତ ଭିଡ଼ ଥିଲେ, ତ ଆଜ୍ଞାଙ୍କୁ ତ ଲେଟ୍ ହଉଥିଲା। ତ ଜଲ୍ଦି କର ଟିକେ କହିଲେ ବେଲେ ଏଇଟା ମୁଇଁ ଉପରର ମନ୍ଦିରରେ ପୂଜା କରିଦଉଛି। ତ ପୂଜାରୀ ଅଛନ୍। ଏଟା ପୂଜାରୀ ନା ନିନିକେ ସେ ଗୁଟେ ଦେଇଛନ୍, ସେ ଧରିଛେ। ଆପଣମାନେ କମେଣ୍ଟ କାଣା ହେଲା ଯେ ନି କରବାର୍, ପ୍ଲିଜ୍ କମେଣ୍ଟ କରବେ, କହେବେ କେନ୍ଟା ଭଲ୍ ଲାଗଲା, କାଣା ହେଲା, କାଣା ନି ହେଲା। ଆପଣମାନେ କମେଣ୍ଟ କରବେ ହେଲେ, ଲାଇକ୍ କରବେ ହେଲେ ତ ମତେ ଭିଡ଼ିଓ ବନାବା ଲାଗି ଇଣ୍ଟରେଷ୍ଟ ଲାଗବା ନା। ଆପଣମାନେ କିଛି ରେସ୍ପନ୍ସ ନି କରବେ ତ ଇଣ୍ଟରେଷ୍ଟ ନି ଲାଗେ ଭିଡ଼ିଓ ବନାବାର୍ ଲାଗି। ଭ୍ୟୁ, କେତେ ଭିଡ଼ ଅଛନ୍ ଉପରେ ବି। ଉପରେ ବି ଲେଡ଼ିସ୍ ମାନେ ଭୋଜି କରୁଥିଲେ। କିଛି ବାପା, ବାପା ତଲେ ଅଛନ୍। ହାଏ କହ। ହଁ, ଇଦି ଦେଖ, ଇଦି ଗୁଟେ। ହାଏ କହ। ଇଦି ଦେଖ ଗୋ, କେନ୍ତି ଦେଖୁଛ ଏଟା? ଇଦି ଦେଖ, ହାଏ କହିଦିଅ। ହାତ ଟିକେ ହଲେଇ ଦିଅ। ଇଦି, ଇଦି କହେବ, ପରେ ଆଗାଡ଼େ କହେବ ହେଲେ କେନ? ହାଏ, ଆମେ ମନ୍ଦିର ଆସିଛୁଁ କହ। ମନ୍ଦିର ଆସିଛୁଁ କହ। କହିଲା। ଏବେ ପୂଜା ସାରିକରି ଆମେ ଏତା ତଲକେ ଉତରୁଛୁଁ। ଆଉ ଗୁପଚୁପ୍ ଖାଇମୁ କହୁଥିଲେ ଯେ ଦେଖୁନ୍ କେତେ ଷ୍ଟଲ୍ରେ କେତେ ଭିଡ଼ ଅଛନ୍। ତ ନି ଖାଉଁ, ଘର୍ ପଲାମୁ। ମୋର୍ ଘର୍ ସାମ୍ନାରେ ଗୁଟେ ଗୁପଚୁପ୍ ଠେଲା ରଖିଛନ୍, ହେନ ଖାଇମୁ ବୋଲେ। ଯିମା, ଯିମା, ବାପା, ଯିମା। ଯିମା, ଯିମା। ଯାଅ, ଆସ, କେନ ଅଛନ୍ ଗାଡ଼ି ସେ ଦେଖ। ବାପା, ବାପା, ବାପା। ଏଟା ବାପା। ଏଟା ବାପା। ଏଟା ବାପା। ଆଜ୍ଞା ଆମର ଆସିଗଲେ ଗାଡ଼ି ନେଇକି, ଏବେ ଆମେ ଯିମୁ ଘର୍। ତ ଚାଲୁନ୍, ଆପଣମାନକେ ରାସ୍ତାର ଭ୍ୟୁ ଫିର୍ ସେ ଦେଖାଉଛେଁ। ଦେଖୁନ୍, ଇଟା ମନ୍ଦିରରୁ ଆମର୍ ଘରକେ ଗଲା ବେଲର୍ ରାସ୍ତାରେ କାଣା କାଣା ପଡ଼୍ସି। ଫିର୍ ସେ ଆଉ ଥରେ ଆପଣମାନଙ୍କୁ କହିଦେଉଛେଁ, ମୋର୍ ସବୁ ୟୁଟ୍ୟୁବର୍ ଫ୍ୟାମିଲି, ମୋର୍ ସବୁ ସବସ୍କ୍ରାଇବର୍, ଭିଉଅର୍ ସମସ୍ତଙ୍କୁ ନୂତନ ବର୍ଷର ବହୁତ ସାରା ଅଭିନନ୍ଦନ। Happy New Year, all my YouTube family. ନୂଆ ସକାଳରେ ମୁଇଁ ଆଜି ଇଟା ଭଗବାନଙ୍କୁ ପ୍ରାର୍ଥନା କରୁଛେଁ, ସମସ୍ତେ ଏନ୍ତା ଆଗକେ ବଢ଼ୁଥାଉଁ, ସମସ୍ତଙ୍କର୍ ମନସ୍କାମନା ପୂର୍ଣ୍ଣ କରୁନ୍, ଆଉ ସମସ୍ତେ ଏନ୍ତା ସପୋର୍ଟ କରାକରି ହଉଥାଉଁ। ସମସ୍ତଙ୍କୁ ଭଗବାନ ଖୁସିରେ ରଖୁ, ଭଲରେ ରଖୁ, ଆଉ କାହାକେ କିଛି ଦୁଃଖ ନି ଦଉନ୍। ଆଉ ମୋର୍ ଦିନ ତ ଏନ୍ତେ ଗଲା। ଆପଣମାନେ କେନ୍ତା କାଣା କଲେ ଯେ ବତାବେ। ଆମେ ତ ବେଶୀ କିଛି ନି କରି, ଆପଣମାନଙ୍କୁ ତ ଦେଖାଲି, ଖାଲି କେକ୍ କାଟଲୁ ଆଉ ମନ୍ଦିର୍ ଯାଇଥିଲୁ, ଭୁଜି ଭୁଜା ତ କିଛି ନି କରି। ତ ଆମେ ଆସିଗଲୁ। ଇଟା ଦେଖୁନ୍ ଆମର୍ କମ୍ପ୍ଲେକ୍ସ। ଆମେ ଇନ ମୁଇଁ ଭିଡିଓକେ ଏଣ୍ଡ କରୁଛେଁ। ଟାଟା।